ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ ମଟର ପନିର ରେସିପି, ଆଉ ସେଟା ବି ରେଷ୍ଟୁରାଣ୍ଟ ଷ୍ଟାଇଲର ମଟର ପନିର ରେସିପି। ମଟର ପନିର ରେସିପି ଆମେ କେନ୍ତା କରି ଘରେ ଇଜିରେ ବନେଇ ପାରମା, ସେଟା ଆଜି ଆମେ ଦେଖମା। ଆଉ ଆଶା କରୁଛେଁ ମୋର୍ ରେସିପି ଆପଣଙ୍କୁ ବହୁତ ହି ପସନ୍ଦ ଆସବା। Welcome to my channel Jharana Kitchen. ଯଦି ମୋର୍ ରେସିପି ଭଲ୍ ଲାଗ୍ବା, ମୋର୍ ଭିଡ଼ିଓକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ତ ଚଲୁନ୍, ଆଜିର ରେସିପି ଷ୍ଟାର୍ଟ କର୍ମା। ମଟର ପନିର ରେସିପି ବନାବାର୍ ଲାଗି ମୁଇଁ ଇନୁ ନେଇଛେଁ 250 ଗ୍ରାମର ପନିର ନେଇଛେଁ, ଆଉ ମୁଇଁ ତାକେ କ୍ୟୁବ୍ ସାଇଜ୍ରେ କାଟି ନେଇଛେଁ। ତ ଏବେ ଇତାକେ ଆମେ ଟିକେ ମସଲାରେ ମ୍ୟାରିନେଟ୍ କର୍ମା। ତ ହଲ୍ଦି ପାଉଡ଼ର, ଜିରା ପାଉଡ଼ର ଆଉ ଧନିଆ ପାଉଡ଼ର ଆଉ ଲାଲ୍ ମିର୍ଚ ପାଉଡ଼ର ମୁଇଁ ଦେଇକରି ଇତାକେ କାଁ କର୍ମି, ମିକ୍ସ କରିନେମା, ଯେନ୍ତା କି ଆମର୍ ପନିରରେ ହାଲକା କୋଟ୍ଟେ ଆସ୍ବା ମସଲାର। ତ ଏବେ ଇତାକେ ଆମେ ଫ୍ରାଏ କର୍ମାର୍ ପ୍ରୋସେସ୍ରେ ଯିମା। ତ ମୁଇଁ କଢ଼େଇ ଗୁଟେ ଆଗରୁ ଗରମ କରିନେଇଥିଲି, ଆଉ ଏଥିରେ ମୁଇଁ 2 ଟେବଲ୍ ସ୍ପୁନ୍ ବା 2 ଚାମଚ, ବଡ଼ ବଡ଼ 2 ଚାମଚ ମୁଇଁ ସୁରଷୋ ତେଲ୍ ନେଇଛେଁ। ସୁରଷୋ ତେଲ୍ ଗରମ ହେଇଗଲା, ଏବେ ଆମେ ଯେନ୍ ମ୍ୟାରିନେଟ୍ କରି କରି ରଖିଥିଲା ପନିରକେ, ସେତାକେ ଆମେ ଦେଇନେମା। ତ ସବୁକେ ମୁଇଁ ଇନ ଦେଇନେଲି, ଆଉ ଏତାକେ ଆମେ ଦୁହି ସାଇଡ଼୍ରୁ ଲାଲ୍ ହେବାର୍ ତକ୍ ଭାଜି ନେମା ଉଲ୍ଟେ ପୁଲ୍ଟେ କରି, ଯେନ୍ତାକି ତାର୍ କଲର୍ଟା ଚେଞ୍ଜ ହେଇଯିବା। ଆପଣମାନେ ଚାହିଁଲେ ଆପଣମାନେ ତେଲରେ ଡିପ୍ ଫ୍ରାଏ ବି କରିପାରବେ ପନିରକେ। ତ ଆମେ ମସଲାରେ ଯେହେତୁ କୋଟ୍ କରିଛେଁ, ତ ଆମର୍ ପନିରର ରେସିପିଟା କାଁ ଟେଷ୍ଟି ହେବା, ସେଥିର୍ଲାଗି ଆମେ ମସଲାରେ ଆଗରୁ ମ୍ୟାରିନେଟ୍ କରି କରି ରଖିକରି ଭାଜି ନେଉଛେଁ। ତ ଏବେ ଆମର୍ ପନିର ଭାଜି ହେଇଗଲାନ। ତ ଏବେ ଏତାକେ ସବୁକେ ଆମେ କାଁ କର୍ମା, ପ୍ଲେଟ୍ରେ ଅଲଗେଇ ନେମା ଆଉ ପ୍ଲେଟ୍ରେ ରଖିନେମା। ତ ସବୁ ପନିରକେ ମୁଇଁ ହେନ୍ତା କରି ଭାଜି କରି ରଖିନେଲି। ଆଉ ମୁଇଁ ଏଥିରେ ଟିକେ ତେଲ୍ ନେଇଛେଁ ଅଧିକା, ଯେନ୍ତାକି ଆମର୍ ପିଆଜଟା ଫ୍ରାଏ କର୍ମା। ତ ଏନୁ ମୁଇଁ ସ୍ଲାଇସ୍ରେ ପିଆଜ ନେଇଛେଁ କାଟିକରି, ଆଉ ଏତାକେ ଆମେ ଫ୍ରାଏ କର୍ମା ବ୍ରାଉନ୍ କଲର୍, ବ୍ରାଉନ୍ ହେବାର୍ ତକ୍। ତ ଏବେ ଆମର୍ ପିଆଜ ଫ୍ରାଏ ହଉଥାଉ, ତ ଏନୁ ମୁଇଁ ମଗଜ ଆଉ କାଜୁକେ ଏନୁ ଆଗରୁ ବତୁରେଇ ନେଇଥିଲି ଅଧା ଘଣ୍ଟା ଆଗରୁ, ଆଉ ଏଥିରେ ଗୋଟେ ସ୍ମୁଥ୍ ପେଷ୍ଟଟେ ବନେଇ ନେମା। ତ ଏବେ ମୁଇଁ ମିକ୍ସଚର୍ ଜାର୍ରେ ସବୁ କାଜୁ ଆଉ ମଗଜକେ ଦେଇଦେଲି, ଆଉ ଏଥିରେ 10ରୁ 12ଟା ଲେସୁନ୍ ଆଉ 1 ଇଞ୍ଚର ଅଦା, ଏତାକେ ଏବେ ସ୍ମୁଥ୍ ପେଷ୍ଟ ବନେଇ ନେଲା। ତ ଏବେ ଆମେ ଟମାଟରକେ ଗୋଟେ କାଟିକରି ସ୍ଲାଇସ୍ କରିକି ତାକେ ବି ତାର୍ ବି ପେଷ୍ଟ ବନେଇ ନେଲା। ତ ଆମର୍ ଏବେ ଦେଖୁନ୍, ପିଆଜଟା ସଫ୍ଟ ହେଇଯାଇଛେ। ତ ଏତାକେ ଆମେ ବ୍ରାଉନ୍ କଲର୍ ହେବାର୍ ତକ୍ ପିଆଜକେ ଫ୍ରାଏ କର୍ମା। ତ ଆମର୍ ପିଆଜର କଲର୍ ଏବେ ବ୍ରାଉନ୍ କଲର୍ ଆସିଗଲାନ। ତ ଏବେ ଏତାକେ ଆମେ ଗୋଟେ ପ୍ଲେଟ୍ରେ ଅଲଗେଇ ନେମା। ତ ପିଆଜକେ ମୁଇଁ ଏବେ ସବୁକେ ଅଲଗେଇ ନେମି। ଆଉ ଏ ପିଆଜକେ ଆମେ କେତେଲେ ୟୁଜ୍ କର୍ମା, ସେଟା ଆଗେ ପ୍ରୋସେସ୍ରେ ଦେଖମା। ତ ଏବେ କଢ଼େଇରେ ବାକି ଯାହା ତେଲ୍ ଥିଲା, ସେଥିରେ ମୁଇଁ ଜିରା, ବଡ଼ ଇଲାଚି, ଛୋଟ ଇଲାଚି, ତେଜପତର, ଲେସୁନ୍, ଲବଙ୍ଗ ଆଉ ଗୁଟମରଚି ଆଉ ତେଜପତର, କରି ପତ୍ତା ଦେଇଥିଲି ଆଉ ଭାଜି ନେଲି ଟିକେ। ଏଥିରେ ବି ମସଲା ଆଡ଼୍ କଲି, 1 ଚାମଚ ହଳଦୀ ପାଉଡ଼ର, 1 ଚାମଚ ଧନିଆ ପାଉଡ଼ର, 1 ଚାମଚ ଜିରା ପାଉଡ଼ର, 1 ଚାମଚ ଲାଲ ମିର୍ଚ ପାଉଡ଼ର ଆଉ 1 ଚାମଚ ପନିର ମସଲା ଆଉ 1 ଚାମଚ ଗରମ ମସଲା। ଏବେ ଏତାକେ ହାଲକାରେ ଆମେ ଟିକେ ଭାଜି ନେଲା। ଏବେ ଯେନ୍ ଟମାଟରର ପେଷ୍ଟ ବନେଇଥିଲା ବା ପ୍ୟୁରି, ସେତାକେ ଆଡ଼୍ କରିନେଲା। ଏତାକେ ବି ହାଲକା ଭାଜି ନେମା। ଆଉ ତାପରେ ଏବେ ଯେ ଆମେ କାଜୁ ଆଉ ମଗଜର ପେଷ୍ଟ କରିଥିଲା, ସ୍ମୁଥ୍ ପେଷ୍ଟ, ସେତାକେ ଆଡ଼୍ କରିନେମା। ତ ଏବେ ଏଥିରେ ଏତାକେ ବି ଆମେ ମିକ୍ସ କରିକି ଏତାକେ ବି ହାଲକା ଭାଜି ନେମା, ଯେନ୍ତାକି ଆମର୍ ଅଏଲ୍ ସେପାରେଟ୍ ହେଇଯିବା। ତ ଏବେ ଦେଖୁନ୍, ଆମର୍ ଏତାକେ ଟିକେ 1 ମିନିଟ୍ ଢାକି ନେମା। ତ 1 ମିନିଟ୍ ହେଇଗଲା, ତ କଭର୍ ଢାକ୍ନି ଅଲଗେଇ ନେଲି। ଆଉ ଏବେ ଦେଖୁନ୍, ଆମର୍ ମସଲାଟା ଭଲସେ ଭାଜି ହେଇଗଲା। ତ ଏବେ ଯେନ୍ ଆମେ ଫ୍ରାଏ କରି କରି ରଖିଥିଲା ପିଆଜକେ ତାର୍ ଉପରେ ଦେଇନେଲି। ଆପଣମାନେ ଚାହିଁଲେ ପିଆଜକେ ପନିରରେ ଯେତେବେଲେ ଆମର୍ ପନିର ହେଇଯିବା, ତାର୍ ଉପରେ ବି ଆପଣମାନେ ଆଡ଼୍ କରିପାରବେ, କିନ୍ତୁ ମୁଇଁ ତାକେ ମସଲାରେ ଆଡ଼୍ କରିଛେଁ। ତ ଏତାକେ ଭଲସେ ମିକ୍ସ କରିଦେଲି। ଏବେ ଏଥିରେ ଆମେ ପାଣି ଅଧା କପ୍ ବାଗିର୍ ଆଡ଼୍ କର୍ମା। ତ ପାଣି ମୁଇଁ ଦେଇଦେଲି ଅଧା କପ୍। ତ ଏବେ ଏତାକେ ମିକ୍ସ କରି କରି ଏତାକେ ଏବେ ଆଉ 1ରୁ 2 ମିନିଟ୍କେ କୁକ୍ କର୍ମା ମସଲାକେ। ତ ଏବେ ଏତାକେ ପିଆଜଟା ଆମର୍ ପଛେ ଦେଲେ କାଁ ହେବା, ଆମର୍ ପନିରର କଲର୍ ବି ବହୁତ ବଢ଼ିଆ ଆସ୍ବା ତାର୍, ଆଉ ଗ୍ରେଭିଟା ଥିକ୍ ହେବା। ତ ଏବେ ମୁଇଁ 200 ଗ୍ରାମ ମଟରକେ ରଖିଥିଲି, ସେଟାକେ ଏବେ ଆଡ଼୍ କରିନେଲି। ଆଉ ସ୍ୱାଦ ଅନୁସାରେ ନୁନ୍ ମୁଇଁ ନେଇଛେ, ଅଧା ଚାମଚ ନୁନ୍ ନେଇଛେ। ତ ଆପଣମାନେ ସ୍ୱାଦ ଅନୁସାରେ ନେବେ। ଆଉ ଏତାକେ ମିକ୍ସ କରିକିରି ଆମର୍ ମଟର ଯେନ୍ତାକି ହାଲକା ସିଝବାର୍ ତକ୍ ଆମେ ତାକେ କୁକ୍ କର୍ମା। ତ ଏନୁ 5 ମିନିଟ୍ ମୁଇଁ କଭର୍ କରିନେଲି। ତ 5 ମିନିଟ୍ ହେଇଗଲା, ଏବେ ଏଥର କଭର୍କେ ଅଲଗେଇ ନେଲି। ଏନୁ ମୁଇଁ ଟିକେ ରାଗ୍ ବାଲା ମିର୍ଚା ପାଉଡ଼ର ନେଇଛେଁ, ଯେନ୍ଟାକି ରାଗ୍ ବାଲା ଏ। ତ ଆପଣମାନେ ଚାହିଁଲେ ରାଗ୍ ଖାଇଲେ ଦେବେ, ଆଡ଼୍ କରିବେ, ନାହେଲେ ସ୍କିପ୍ କରିପାରବେ। ତ ଏବେ ଏଥିରେ ଆମେ ଆମର୍ ମଟରକେ ଭଲସେ ସିଝବା ବୋଲି ଆଉ ଟିକେ ଏଥିରେ କାଁ କଲା, ଆଉ 1.5 କପ୍ ପାନି ଆଡ଼୍ କଲା। ତ 1.5 କପ୍ ପାନି ଆଡ଼୍ କରି କରି ଏବେ ତାକେ ମିକ୍ସ କରି କରି ଏତାକେ ଏବେ ଆମେ କାଁ କର୍ମା, ଆମେ ଯେନ୍ ପନିରକେ ଭାଜି କରି ରଖିଥିବା, ସେତାକେ ଆଡ଼୍ କରିନେମା। ପନିରକେ ଏବେ ସବୁକେ ଦେଇଦେଲା ପରେ କାଁ କର୍ମା, ଆମେ ତାକେ ଟିକେ କୁକ୍ କର୍ମା। ତ ଏବେ ଏଟାକେ କଭର୍ କରିନେମା 2 ମିନିଟ୍। 2 ମିନିଟ୍ ହେଇଗଲା, ତ କଭର୍ ଅଲଗେଇ ନେଲି। ଆଉ ଦେଖୁନ୍, ଆମର୍ ପନିରର କେତେ ବଢ଼ିଆ ହେଇଛେ। ତ ଏ ପନିରଟା ଏବେ ଆମେ ତାକେ ଫିର୍ ଫୁଟବାର୍କେ ଟିକେ ଦେମା। ଆମର୍ ପନିର କାଁ ହେବା, ଆମର୍ ଟିକେ ଗ୍ରେଭି ଟିକେ ଥିକ୍ ରଖ୍ମା। ତ ଦେଖୁନ୍, ପନିର ଆମର୍ କାଁ ହେଲା, ବଏଲ୍ ହେଇ ଆସ୍ଲାନ। ଆମର ତ ଯେଥିଲେ ଏଥିଲେ କସୁରୀ ମେଥି ଦେମା ଆଉ ଧନିଆ ପତ୍ର। କସୁରୀ ମେଥି ଦେବା ଦ୍ୱାରା ତାର୍ ଫ୍ଲେଭରଟା ଆମର୍ ପନିରରେ ବହୁତ ବଢ଼ିଆ ଆସ୍ବା ଆଉ ବହୁତ ହି ଭଲ୍ ଲାଗ୍ବା। ତ ଏବେ ଦେଖୁନ୍ ତ, ଆମର ରେଷ୍ଟୁରାଣ୍ଟ ଷ୍ଟାଇଲ୍ର ମଟର ପନିର ଆମର୍ ତିଆରି ହେଇଗଲାନ ଆଉ ବହୁତ ବଢ଼ିଆ ଲାଗ୍ବା, ବହୁତ ଟେଷ୍ଟି ଲାଗ୍ବା। ଆପଣମାନେ ବି ଘରେ ନିଶ୍ଚୟ ଟ୍ରାଏ କରବେ। ତ ଦେଖୁନ୍, ଦେଖଲେ କେନ୍ତେ ତାର୍ ଟେକ୍ସଚର ବହୁତ ସୁନ୍ଦର ଦିଶୁଛେ। ମାନେ ତ ମଟର ପନିର ରେଷ୍ଟୁରାଣ୍ଟ ଷ୍ଟାଇଲ୍ ଘରେ ବନଉନ୍ ଆଉ ଆପଣମାନେ ଏନ୍ଜୟ କରୁନ୍। ତ ଏବେ ଆମେ ଗୁଟେ ପ୍ଲେଟ୍ରେ ଏଟାକେ ସର୍ଭ କରିନେମା। ତ ଯଦି ମୋର୍ ରେସିପି ଭଲ୍ ଲାଗଲା ତ ମୋର୍ ଭିଡ଼ିଓକେ ଲାଇକ୍ କରିନେବେ, ସେୟାର କରିନେବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍।